ହାଏ, ଗୁଡ୍ ମର୍ଣ୍ଣିଂ। ଆମର୍ ବାରିଆଡ଼େ କେତେ ଫୁଲ୍ ଫୁଟିଛେ ଦେଖୁନ୍। ଫୁଲ୍, ମନ୍ଦାର ଫୁଲ୍। ଆଉ ଗୁଟେ ଏବେ ନୂଆ ଗଛଟେ ଘିନି ଆଣିଥିଲେ ମନ୍ଦାର ଫୁଲ୍, ସେଟା ଫୁଲ୍ ଫୁଟିଛେ ଦେଖୁନ୍। ସେଥିର୍ଲାଗି ଆଜକା ବହୁତ୍ ଉଷଦ ଲାଗୁଛେ। ଥରେ ଦୁଇଥର ପଡ଼ିଥିଲା, ଫୁଟିଛେ, ଆଉ ଆଜିକା ଫେର୍ ଦୁଇଟା ଫୁଟିଛେ। ଏଇଟା ରେଡ୍ କଲର୍‌ର ଏ। ଆଉ ଗୁଟେ ବି ଏବେ ଫୁଟିଛେ। ଏଇଟା ମନ୍ଦାର ଗଛ୍ ଗୁଟେକେ କେତେ 100 କି 150 ଟଙ୍କା ଦେଇକରି ଘିନି ଆନିଥିଲେ ତିନିଟା ମନ୍ଦାର ଗଛ୍। ତ ତିନିଥିରଟା ଫୁଟି ସାଇଲାନ, ଆଜିକା ଯୁଡ଼େ ଫୁଟିଛେ। ଏ ଦେଖୁନ୍, ଏଇଟା ମସିଙ୍ଗା ଗଛ୍ ଅଛେ, ଏଇଟା ସପୁରୀ ଗଛଟେ ଜଗେଇଛୁଁ ବି, ବର୍ଷେ ହେଲାନ। ଆଉ ଏଇଟା ମଡ଼ା ଫୁଲ୍ ଗଛ୍ ଜଗେଇଛୁଁ। ଲାଲ୍ ଗଞ୍ଜା ଫୁଲ୍ ଆଉ ମଡ଼ା ଗଛ୍ ଦୁଇଟା ଜଗା ହେଇଛେ। ଫୁଲ୍ ମନ୍ଦାର ମାନେ। ମନିନି ହେତେ କାଣା ଏଟା ତୁଲୁଛେ ଦେଖ। ଅଁଲା ଗଛର, ଆମର୍ ବାରିଆଡ଼େ ସବୁ ଗଛ୍ ବାକି ଜଗା ହେଇଛେ ଟିକେ ଟିକେ। ଉଠିଛେ ଏଇଟା। ଆଉ ଅଁଲା ପତର୍ ଏଟା ତୁଲିକରି ଏଟା ସବୁ ଉଡି ଦଉଛନ୍। ଏ ଦେଖ, ଏଟା ସବୁ ଉଡି ଦଉଛନ୍ ଛୁଆମାନେ। ଫୁଲ୍ ତ ଫୁଟୁଛେ ଯେତେ ଯେ କିନି ବହୁତ୍ ଉଷଦ ଲାଗ୍ସି ପୁରା। ମତେ ଫୁଲ୍ ପୁରା ଦେଖଲେ ବହୁତ୍ ଲୋଭ୍ ଲାଗ୍ସି। ପୁରା ଡାଲାରେ ଡାଲେ ଫୁଲ୍ ହେସି। ଆଉ ଇହାଦେ କିନି ମୁଇଁ ଇଟା ଚାଉଲ୍ ପିସାଲି, ମେସିନ୍ ଅଛେ ଆମର୍‌ନ, ଚାଉଲ୍ ପିସାସୁଁ, ବିରି ପିସା ମେସିନ୍ ଇଟା। ତ ଇହାଦେ ଇଟା ଆନିଥିଲେ ଯେ ପିସେଇଛେଁ। ଏଟା ମେସିନ୍ ଧୁଇ ଧୁଆ କରି ପୁରା ଫେର୍ ଥୁଆ ହେଇଛେ। ମେସିନ୍ ଏକା ଡେଲି ଦିନ୍ ଆମେ ଧୁଇସୁଁ। ଆଗକେ ଆଉ କାଣା କାଣା କରୁଛେଁ ଯେ ବତାମି। ଜୁହାର, ଜୟ ମା ସମଲେଇ। ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲରେ ଅଛୁଁ। ମୁଇଁ ଗାଧି ଗୁଧା ସାଇଲିନ। ଦେଖୁନ୍, ମୋର୍ ନିନି ବି ମୋର୍ ସାଙ୍ଗେ ଗାଧି ଦେଲାନ ଇହାଦେ। ସକାଲୁ ଯେତେବେଲେ ଉଠୁଛେଁ ମୁଇଁ, ହେତ୍କି ବେଲେ ତାପନେ ବି ଉଠୁଛେ। ଆଉ ଏଇଟା ଲବଡ଼ ମାନକେ ସବୁ ଖେଲୁଛେ। 5:30 ନୁ ଉଠୁଛେ, ମୋର୍ ସାଙ୍ଗେ ସବୁ ବନ୍ଧା ବୁନ୍ଧି ଯାହା କରି ଲାଗୁଛେ ଘେ। ଆଉ ତାପରେ ଫେର୍ ଗାଧଉଛେ ମୋର୍ ସାଙ୍ଗେ। ଆଜି ପଢ଼ି ଯିବା। ନାଇଁ ହେଲେ ନେବେ, ତାର୍ ବାପା ପରେ ଚକ୍ର ନିକେ ନେବେ, ତାର୍ ବାପା ବି ଗାଧି କରି ଆଇଲେନ ଇହାଦେ। ଆର୍ ନେବେ ଯେ ଚକ୍ର ନିକେ। ବାବୁ ଆମର୍ ପଢ଼ି ଯାଇଥିଲା ଆଉ ପଲେଇ ଯାଇଛେ ସ୍କୁଲ। 10 ବଜେ ପଢ଼ା ବୋଲି ସ୍କୁଲରେ ଯାକର ଜାନିଛେ, ସେ ସ୍କୁଲରୁ ଆସିଛେ, ଇଠାନେ ପଚରେଇଥିତା ବେଲେ କେନ। ଆଗକେ ଆଜି ଆଉ କାଣା କାଣା କରୁଛେଁ ଯେ ଦେଖାମି। ଛୁଆମାନଙ୍କର ଲାଗି ତ ପୁରା ଘାଣ୍ଟି ଯିବାକେ ହଉଛେ, ଜର୍ ହଉଥିଲା ନିନିକେ ଆମର୍ ଛାଡ଼ଲା। ଆମର୍ ରନ୍ଧା ବଢ଼ା ଇହାଦେ ଆରମ୍ଭ ହେଲା, ଲାଇନ୍ ପଲେଇ ଗଲା, ଭାତ୍ ହେଇଛେ ଆଉ ଏଇଟା ମାଖନ୍ ଶାଗ୍ କାଟିଛେଁ, ଏଇଟା ମାଖନ୍ ଫୁଲ୍, ଏଇଟା ଡାଏଲ୍ ବସେଇଛେଁ, ଏଇଟା ନା ଗ୍ୟାସ୍ରେ ବାହାରେ। ଏ ନେ, ନେ ଫିକ୍ ବେଟା, ନେ ଫିକ୍ ଦେ। ନେ ଫିକ୍। ନାନବୁ? ହଁ। ଏଇଟା ମାଖନ୍ ଫୁଲ୍ ଇହାଦେ ଘିନି ଆନିଛନ୍। ଆଉ ମାଖନ୍ ଶାଗ୍, ଏଇଟା ଆଲୁ ମାଖନ୍ ଚନା ତରକାରୀ ରାନ୍ଧମୁ। ମନିନି ପରି ଖେଲବା ଏଇଟା। ନି ନେ, ନି ଖେଲ୍ ହେଟା। ଏଇଟା ସବୁ ଲବଡ଼ ବାହାର କରି ଆନିଛେ, ଖେଲୁଛେ। ବାବୁ ସବୁ କପଡ଼ା ଲତା ପକେଇ ଦେଇଛେ, ଆଜି ଯାଇଛେ ତାର୍ ସ୍କୁଲ ପ୍ୟାଣ୍ଟ ସାର୍ଟ। ମାଖନ୍ ଫୁଲ୍ ଟିକେ ବାଛିଦେମି, ମାଖନ୍ ଶାଗ୍ ତ କାଟି ସାରିଲିନ। ଆଉ ଜହ୍ନି ଆଉ ମାଖନ୍ ବି ଏଇଟା କାଟିଦେଲିନ। ଡାଏଲ୍ ଟିକେ ସିଟି ମାରିଦେବା। ଛୋଟ୍ ଗ୍ୟାସ୍ରେ ବସେଇ ଦେଇଛେଁ, ଲାଇନ୍ ପଲେଇଗଲା ଯେ ଗ୍ୟାସ୍ ସରିଯାଇଛେ। ନି ଫିକ୍, ଶାଗ୍ ନି ଫିକ୍ ବେଟା। ତାପରେ ଘର୍ ଦୁଆର୍ ଟିକେ ସଙ୍କଲିମି, ବନ୍ଧାବାର୍ ତାଲେ ଭିତରକେ ପକେଇଛନ୍ ଦୁଇ ଛୁଆ ଏଇଟା। କେନ୍ତା କରି ଖେଲିଛନ୍ ଦେଖ, ପକେଇଛନ୍। ଆଗକେ ଆର୍ କାଣା ରାନ୍ଧୁଛେଁ, କେନ୍ତା ରାନ୍ଧୁଛେଁ ଯେ ଦେଖାମି। ଏଇଟା ମାଖନ୍ ଶାଗ୍ ବସେଇଛେଁ ଦେଖ। ପାଏନ୍ ଟିକେ ଅଛେ ତାର ଶୁଖବା ପାଇଁ ହେଦୁଆ ଦେଇକରି। ଆଉ ଏଟା ରାହାଡ଼ି ଡାଏଲ୍ ହେଲାନ। ତୋର ବେଗ୍ ନେ, ସ୍କୁଲ ଯିମା, ବେଗ୍ ନେ। ହଁ, ବଇଥିମା, ଯା, ଯା, ବେଗ୍ ଧରବୁ ଯା। ଇହାଦେ ନିନିକେ ଟିକେ ପଢ଼େଇ ନେମି। ଗଲେ ଯାକର ବଲସି ବେଲେ ପଢ଼ି ଆଏବା ଟିକେ। ଆଜ୍ ରାନ୍ଧବାର୍ ଜାଗା ଦେଖୁନ୍, କେନ୍ତା ଜାଗାନେ ରାନ୍ଧୁଛେଁ ମୁଇଁ ଯେ ଇଟା ବାହାରେ। ଲାଇନ୍ ପଲେଇଗଲା, ଗ୍ୟାସ୍ ବି ସରିଯାଇଛେ ତ ଗ୍ୟାସ୍ ନେଇଯାଇଛନ୍। ଏଇଟା ଚନା ଟିକେ ସିଟି ମାରମା। ଏଇଠି ଏଇଟା ସାମାନ ମାନେ ସବୁ।